ହ୍ୟାଲୋ ସାଙ୍ଗମାନେ, ଫେର୍ ଥରେ ସ୍ୱାଗତ କରୁଛେଁ ଆମର ଗୁଟେ ନୂଆ ଭିଡିଓକେ। ତ ଆଜିର୍ ଭିଡିଓରେ ଆମେ ଟୁ ଟକ୍ସ ବ୍ଲାଉଜର କଟିଂ କରବାରଟା ଶିଖ୍ମା। ଟୁ ଟକ୍ସ ବ୍ଲାଉଜର କଟିଂ କରବାରଟା ଆଉ ଷ୍ଟିଚିଂ କରବାରଟା ବହୁତ ସହଜ ଆଉ ସରଲ ଏ। ତ ଯେନ୍ ଭଉଣୀମାନେ ପହେଲା କରି ସିଲି ଶିଖୁଛନ୍, ସେମାନେ ପହେଲା ୱାନ୍ ଟକ୍ସ, ଟୁ ଟକ୍ସ ବ୍ଲାଉଜର କଟିଂ କରବାରଟା ଆଉ ଷ୍ଟିଚିଂ କରବାରଟା ଶିଖ୍ବେ ବେଲେ କଟୋରୀ ବାଲା ବ୍ଲାଉଜ ତାହାକୁ କାଟବାରଟା ଆଉ ସିଲାବାରଟା ବହୁତ ସହଜ ଲାଗ୍ବା। ତ ଚାଲୁନ୍, ଟୁ ଟକ୍ସ ବ୍ଲାଉଜର କଟିଂ କରବାରଟା ଷ୍ଟେପ୍ ବାଇ ଷ୍ଟେପ୍ ଶିଖ୍ମା। ତ ଭିଡିଓକେ ମୂଲୁ ଶେଷ ଯାଏ ଦେଖବେ ବେଲେ ଭଲସେ ବୁଝି ପାରବେ ଆଉ ସିଲି ଶିଖି ପାରବେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତ ଇଟା ହଉଛେ ମେନ୍ ଫେବ୍ରିକ୍, ଦେଖୁନ୍, ଆଉ ଇଟା ହଉଛେ ଅସ୍ତର କପଡ଼ା। ତ ପହେଲା ଆମେ ଅସ୍ତର କପଡ଼ାର କଟିଂ କର୍ମା, ତାପରେ ମେନ୍ ଫେବ୍ରିକ୍ କଟିଂ କର୍ମା। ତ ଚାଲୁନ୍, ଅସ୍ତର କପଡ଼ାର କଟିଂ କର୍ମା। ତ ପହେଲା ଚାଲୁନ୍, ଆମେ ବ୍ଲାଉଜର ମେଜରମେଣ୍ଟଟା ଜାନିନେମା। ତ ଦେଖୁନ୍, ବ୍ଲାଉଜର ମେଜରମେଣ୍ଟଟା ମୁଇଁ ଇନ ଖାତାରେ ଲେଖି ନେଇଛେଁ। ତ ବ୍ଲାଉଜର ଲମ୍ବା ହଉଛି 13 ଇଞ୍ଚ, ତାର ଚେଷ୍ଟ ହଉଛି 34 ଇଞ୍ଚ, ତାର ଅଣ୍ଟା ହଉଛି 28 ଇଞ୍ଚ, ତାର ସୋଲ୍ଡର ବା କାନ୍ଧ ହଉଛି 10 ଇଞ୍ଚ, ହାତ ଲମ୍ବା ହଉଛି 5 ଇଞ୍ଚ ଓ ମହୁରି 5 ଇଞ୍ଚ। ତ ଇଟା ହଉଛି ବ୍ଲାଉଜର ମାପ। ତ ଆମେ ଇ ମାପ ଅନୁସାରେ ବ୍ଲାଉଜର ମାର୍ଜିଂ ଦେମା ଆଉ କଟିଂ କର୍ମା। ତ ଚାଲୁନ୍, ବ୍ଲାଉଜର କଟିଂ କର୍ମା। ତ ପହେଲା ଅସ୍ତର କପଡ଼ାକେ ଆମେ ସାଇଜ କରି ରଖିନେମା। ଏନ୍ତା କରି ସାଇଜ କରି ରଖିନେବେ ଦୁଇ ପ୍ରସ୍ତ କରି। ଦେଖୁନ୍, ଦୁଇ ପ୍ରସ୍ତ କରି ରଖି ସାରିଲା ପରେ ଆମେ ଦେଖୁନ୍, ବ୍ଲାଉଜର ଚେଷ୍ଟ ହଉଛେ 34 ଇଞ୍ଚ, ତ ଆମେ 34 ଇଞ୍ଚକେ ଚାର୍ ଭାଗ କର୍ମା। ତ ଏନ୍ତା କରି ପହେଲା ଥରେ ମୁଡ଼ି ଦେବେ ଫିତାକେ, ତାପରେ ଫେର୍ ଥରେ ମୁଡ଼ି ଦେବେ ବେଲେ ଚାର୍ ଭାଗ ବାହାରି ଯିବା। ଦେଖୁନ୍, ଚାର୍ ଭାଗର ଭାଗେ ହଉଛେ 8.5 ଇଞ୍ଚ। ତ 8.5 ଇଞ୍ଚରେ ଆମେ 2 ଇଞ୍ଚ ଜଏଣ୍ଟ କର୍ମା, ଆଉ ଆମେ ଇନୁ 10.5 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତାପରେ ସେ ଅନୁସାରେ ଆମେ କପଡ଼ାକେ ଫିର୍ ସାଇଜ କରି ରଖିନେମା। ତାପରେ ଆମେ ଇନୁ ବ୍ଲାଉଜର ମାର୍ଜିଂ ଦେମା। ତ ଦେଖୁନ୍, ବ୍ଲାଉଜର ଲେନ୍ଥ ଥିଲା 13 ଇଞ୍ଚ, ତ ଆମେ ଯଦି କମର ପଟ୍ଟି ଲଗାମା ବେଲେ 14 ଇଞ୍ଚ ବେଲେ ଇଞ୍ଚେ ଜଏଣ୍ଟ କର୍ମା, କମର ପଟ୍ଟି ନାଇଁ ଲଗାମା ବେଲେ ଅଧା ଇଞ୍ଚ ଜଏଣ୍ଟ କର୍ମା ବେଲେ 13.5 ଇଞ୍ଚରେ ଆମେ ଗୁଟେ ଚିହ୍ନାଟେ ଦେଇଦେମା ଇନୁ। ତାପରେ ଆମେ ସୋଲ୍ଡର ନେମା। 34 ସାଇଜ ବ୍ଲାଉଜରେ ଆମେ ସୋଲ୍ଡର 5.5 ଇଞ୍ଚ ନେମା। ତ ସୋଲ୍ଡର ଇନୁ ଥିଲା ବି 10 ଇଞ୍ଚ, ତ ଆମେ 5.5 ଇଞ୍ଚରେ ଇନୁ ଚିହ୍ନା ଦେମା। ତାପରେ ଆମେ ଇନୁ ତେଲକେ ବି 5.5 ଇଞ୍ଚରେ ଚିହ୍ନା ଦେମା, କାଖ ଗୁଲେଇ ବାହାର କରାବାର୍ ଲାଗି। ତ ଆମେ ଇନୁ 5.5 ଇଞ୍ଚରେ ଚିହ୍ନାଟେ ଦେଇକରି ଗାରଟେ ଘିଚି ଦେମା। ତାପରେ ଚେଷ୍ଟ ହଉଛେ 34 ଇଞ୍ଚ, ତ ଆମେ 34 ଇଞ୍ଚର ଚାର୍ ଭାଗର ଭାଗେ ନେମା 8.5 ଇଞ୍ଚ। ତ ଆମେ 8.5 ଇଞ୍ଚରେ ଇନୁ ଚିହ୍ନାଟେ ଦେଇକରି ଏନ୍ତା କରି ଗାର ଘିଚି ଦେମା। ତାପରେ ଅଣ୍ଟା ଥିଲା 28 ଇଞ୍ଚ, ତ 28 ଇଞ୍ଚକେ ଚାର୍ ଭାଗ କଲେ 7 ଇଞ୍ଚ ହଉଛେ, ତ ଆମେ 7 ଇଞ୍ଚରେ ଇନୁ ଚିହ୍ନାଟେ ଦେଇଦେମା। ଆଉ ଆମେ ଇନୁ ସିଧା ଗାରଟେ ଘିଚିଦେମା ଅଣ୍ଟାରୁ ଚେଷ୍ଟ ଯାଏ। ତାପରେ ଆମେ ଇନୁ 2 ଇଞ୍ଚ ଏକ୍ସଟ୍ରା ନେମା ସିଲେଇର କପଡ଼ା ଛାଡ଼ବାର୍ ଲାଗି। ତାପରେ ଇନୁ ଦେଖୁନ୍, ଆମେ 1 ଇଞ୍ଚ ଜଏଣ୍ଟ କର୍ମା ଇନୁ ଟକ୍ସ ଦେବାର୍ ଲାଗି। ତାପରେ ଆମେ ଇନୁ ଏକ୍ସଟ୍ରା 2 ଇଞ୍ଚ ଦେମା ସିଲେଇର କପଡ଼ା ଛାଡ଼ବାର୍ ଲାଗି। ତାପରେ ଆମେ ଦେଖୁନ୍, ତାପରେ ଆମେ ଇନୁ ଗାର୍ ଘିଚି ଦେମା। ଦେଖୁନ୍, ଇଟା ଅଧିକା କପଡ଼ା ଛଡ଼ା ଯାଏସି। ତ ଏନ୍ତା କରି ଚିହ୍ନା ଦେଇ ସାରିଲା ପରେ ଆମେ କାଖ ଗୁଲି ବାହାର କରାମା। ତ କାଖ ଗୁଲିର ଲାଗି ଇନୁ ଇନକେ ଆମେ 1 ଇଞ୍ଚରେ ଚିହ୍ନାଟେ ଦେମା ଆଉ ଏନ୍ତା କରି ଆମେ ସେପ୍ ଦେଇଦେମା। ସେପ୍ ଦେଇ ସାରିଲା ପରେ ଆମେ ତାପରେ ଗଲା ବାହାର କରାମା। ଦେଖୁନ୍, ଗଲାର ପଟ୍ଟି, ପଛ ପଟ୍ଟି ଥିଲା 4.5 ଇଞ୍ଚ, ତ ଆମେ 5 ଇଞ୍ଚରେ ଚିହ୍ନା ଦେଇଦେମା। ଆଉ ଇନୁ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ସୋଲ୍ଡରରେ ବି ଆମେ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଆଉ ତଲକେ ଆମେ ଇନୁ ବକ୍ସଟେ ତିଆରି କରିଦେମା। ତାପରେ ଆମେ ଇନୁ ଦେଖୁନ୍, ଅଧା ଇଞ୍ଚ ତଲକେ ଏନ୍ତା ଚିହ୍ନାଟେ ଦେମା। ଆଉ ଇଟା କାନ୍ଧ ନାଇଁ ଖସେ ବୋଲିକରି ଆମେ ଇନକେ ଅଧା ଇଞ୍ଚ ଡାଉନ୍ କର୍ମା। ତାପରେ ଆମେ ଗଲାର ଗୋଲ୍ ସେପ୍ ଦେଇଦେମା। ତ ଇଟା ପଛ ଫାଲର ମାର୍ଜିଂ ହେଇଗଲା। ତାପରେ ଆମେ ତାର କଟିଂ କରିନେମା। ଦେଖୁନ୍, କାଟି ସାରିଲା ପରେ ଆମେ ଇନୁ କାଖ ଗୁରେରେ ଗୁଟେ ଖୁଟକାଟେ ଦେଇଦେମା। ଇନୁ ଆମେ ସିଲାବାର୍ ଲାଗି, ଫିଟିଂ କରବାର୍ ଲାଗି ସହଜ ହେସି। ଦେଖୁନ୍, ଇଟା ପଛ ଫାଲର କଟିଂ ହେଇଗଲା। ତାପରେ ଆମେ ଆଗ ଫାଲର କଟିଂ କର୍ମା। ତ ଆଗ ଫାଲର କଟିଂ କରବାର୍ ଲାଗି ଆମେ ପହେଲା କପଡ଼ାକେ ସାଇଜ୍ କରି ରଖିନେମା। ସାଇଜ୍ କରି ରଖି ସାରିଲା ପରେ ଆମେ ଦେଖୁନ୍, ଇନୁ ଅଧା ଇଞ୍ଚରେ ଆମେ ଇନୁ ଗାର୍‌ଟେ ଘିଚିଦେମା। ଅଧା ଇଞ୍ଚ ଲେଖାନ୍ ଚିହ୍ନାଟେ ଦେଇକରି ଆମେ ଇନୁ ଗାର୍‌ଟେ ଘିଚିଦେମା। ତାପରେ ଆମେ ଇ ଅଧା ଇଞ୍ଚକେ ଛାଡ଼ି କରି ଆମେ ପଛ ଫାଲର କପଡ଼ାକେ ରଖମା। ଦେଖୁନ୍, ଇ ଅଧା ଇଞ୍ଚ ଛାଡ଼ା ଯାଇଛେ, ଇଟା ବଟମ୍ ପଟି, କାଞ୍ଚ ପଟିର ଲାଗି ଅଧା ଇଞ୍ଚ ଆମେ ଛାଡ଼ିନେମା। ତାପରେ ଆମେ ପଛ ଫାଲକେ ରଖିନେମା ଏନ୍ତା କରି ସାଇଜ୍ କରି। ଦେଖୁନ୍, ରଖି ସାରିଲା ପରେ ତାପରେ ଆମେ ଇନୁ ତଲକେ 1 ଇଞ୍ଚରେ ଚିହ୍ନାଟେ ଦେମା, 1 ଇଞ୍ଚରେ ଚିହ୍ନାଟେ ଦେମା। ତାପରେ ଆମେ ଇନୁ ଗାର୍‌ଟେ ଘିଚିନେମା। ଦେଖୁନ୍, ଗାର୍ ଘିଚି ସାରିଲା ପରେ ତାପରେ ଆମେ ପଛ ଫାଲର ଏଇଟା ଯେନ୍ତା ଚିହ୍ନା ଅଛେ, ଆମେ ସେନ୍ତା ଚିହ୍ନା ଦେଇଦେମା। ଦେଖୁନ୍, ତାପରେ ଆମେ ତାକେ କଟିଂ କରିନେମା। ତାପରେ ଆମେ ଇନୁ ଟକ୍ସର ମାର୍ଜିଂ ଦେମା। ତ ଦେଖୁନ୍, ଆମେ ଅଣ୍ଟା ନେଇଥିନା 7 ଇଞ୍ଚ, ତ ଆମେ 7 ଇଞ୍ଚରେ ଇନୁ ଚିହ୍ନାଟେ ଦେମା ଆଉ ଆମେ ଇନୁ ଗାର୍ ଘିଚି ଦେମା। ତାପରେ ଆମେ ଅଣ୍ଟାକେ ଦୁଇ ଭାଗ କରିଦେମା। 7 ଇଞ୍ଚକେ ଦୁଇ ଭାଗ କରିଦେମା ବେଲେ ହଉଛି 3.5 ଇଞ୍ଚ। ତ ଆମେ 3.5 ଇଞ୍ଚରେ ଫିର୍ ଅଧା ଇଞ୍ଚ ଜଏଣ୍ଟ କର୍ମା ଆମେ, ଆଉ ଇନୁ 4 ଇଞ୍ଚରେ ଆମେ ଚିହ୍ନାଟେ ଦେମା। ତାପରେ ଆମେ ଟକ୍ସ ବାହାର କରାବାର୍ ଲାଗି ଉପରୁ ଆମେ ତଲକେ 10.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ଦେଖୁନ୍, ଇନୁ 10.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଗାରଟେ ଘିଚିଦେମା। ଦେଖୁନ୍, ତାପରେ ଆମେ ଦୁଇ ସାଇଡ୍ ଅଧା ଅଧା ଇଞ୍ଚରେ ଚିହ୍ନା ଦେଇଦେମା ଆଉ ଇନୁ ଟକ୍ସର ଗାର ଘିଚିଦେମା। ଦେଖୁନ୍, ଇଟା ୱାନ୍ ଟକ୍ସ ବାହାରିଗଲା। ତାପରେ ଆମେ ତାର୍ ଟୁ ଟକ୍ସ ବାହାର କରାମା। ତ ଆମେ ଇନୁ କାଖ ଗୁଲି ଅଧା ଇଞ୍ଚ ଇନୁ ଡାଉନ୍ କରିଦେମା। ଦେଖୁନ୍, କାଖ ଗୁଲିର ଅଧା ଇଞ୍ଚ ଆମେ ସେପ୍ ଦେଇଦେମା। ତାପରେ ଆମେ ଗଲା ବାହାର କରାମା। ତ ଇନୁ 2.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ତଲକେ ଆମେ ଗଲାର 6 ଇଞ୍ଚରେ ଚିହ୍ନାଟେ ଦେଇଦେମା। ଦେଖୁନ୍, ତାପରେ ଆମେ ଇଟା ଗୁଟେ ବକ୍ସଟେ ତିଆରି କରିଦେମା। ତାପରେ ଆମେ ଇନୁ ଗଲାର ସେପ୍ ଦେଇଦେମା। ତ ତମେ ଇନୁ ଯେନ୍ତା ଚାହିଁଲେ ସେନ୍ତା ଡିଜାଇନ୍ କରିପାରବେ। ତ ମୁଇଁ ଇନୁ ହାର୍ଟ ସେପ୍ ଦେଇଦେଇଛେଁ। ଦେଖୁନ୍, ଏନ୍ତା କରି ହାର୍ଟ ସେପ୍ ଡିଜାଇନଟେ କରିଦେଇଛେଁ। ତାପରେ ଆମେ ତାର୍ କଟିଂ କରିନେମା। ତାର୍ କଟିଂ କରି ସାରିଲା ପରେ ଆମେ ଦେଖୁନ୍, ତଲକେ ଆମେ ଅଧା ଇଞ୍ଚରେ ଚିହ୍ନାଟେ ଦେଇଦେମା ଓ ଏନ୍ତା କରି ଗାର୍ ଘିଚିଦେମା। ଦେଖୁନ୍, ଯେତେବେଲେ ଆମେ ଟକ୍ସ ସିଲାମା ଇନୁ, ତ କାନିଟା ଗିଜରି ଆସି। ଦେଖୁନ୍, ଟକ୍ସ ଯେତେବେଲେ ଆମେ ସିଲେଇ ଦେମା, ତ ଏନ୍ତା ତଲକେ କାନି ଗିଜରି ଯିବା। ତ ଆମେ ଅଧା ଇଞ୍ଚ ଯଦି ସେପ୍ ଦେଇଦେମା ବେଲେ ସମାନରେ ରହେସି। ତ ଏନ୍ତା କରି ଚିହ୍ନା ଦେଇଦେବେ ଓ ତାର୍ କଟିଂ କରିନେବେ। ଦେଖୁନ୍, ତ ଏଇଟା ବାହାରିଗଲା। ଦୁଇ ଫାଲେ ଚିହ୍ନା ଦେଇଦେବେ। ତାପରେ ଆମେ ତାର୍ ଟୁ ଟକ୍ସ ବାହାର କରାମା। ଦେଖୁନ୍, ଟୁ ଟକ୍ସ ବାହାର କରାବାର୍ ଲାଗି ଆମେ ଇନୁ ଦେଖୁନ୍, ଏନ୍ତା କାନ୍ଧନୁ ଆମେ ତଲକେ 3.5 ଇଞ୍ଚରେ ଆମେ ଚିହ୍ନାଟେ ଦେଇଦେମା ଆଉ ଏନ୍ତା କରି ଗାର ଘିଚିଦେମା। ଦେଖୁନ୍, ଏଇଟା ଟୁ ଟକ୍ସ ବାହାରିଗଲା। ଦେଖୁନ୍, ଏଟା ୱାନ୍ ଟକ୍ସ, ଏଟା ଟୁ ଟକ୍ସ। ତ ବ୍ଲାଉଜଟା ଯେତେବେଲେ ସିଲେଇ ସାରବେ, ତ ବ୍ଲାଉଜର ସେପ୍ଟା ପ୍ରିନ୍ସେସ୍ କଟ୍ ବାଗିର୍ ହେସି, ପ୍ରିନ୍ସେସ୍ କଟ୍ର ଲୁକ୍ ଆଏସି ବ୍ଲାଉଜର। ତାପରେ ଆମେ ଇନୁ ହାତର କଟିଂ କର୍ମା। ତ ହାତର କଟିଂ କରବାର୍ ଲାଗି ଆମେ କପଡ଼ାକେ ପହେଲା ଦୁଇ ପ୍ରସ୍ତ କରି ରଖିଦେମା ସଜେଇ କରି। ତାପରେ ଆମେ ଯେତେ କପଡ଼ା ଲାଗ୍ବା ସେତେ କପଡ଼ା ନେଇଯିମା। ତ ଦେଖୁନ୍, ଆମେ 8 ଇଞ୍ଚ ଇନୁ କପଡ଼ା ନେଇଯିମା ଆଉ ତାର କଟିଂ କରିନେମା। ତାପରେ ଆମେ ହାତର ମାପ ନେମା। ଦେଖୁନ୍, ହାତର ଲମ୍ବା ଥିଲା 5 ଇଞ୍ଚ, ତ ଆମେ ଇନୁ 6 ଇଞ୍ଚରେ ଚିହ୍ନଟେ ଦେଇଦେମା, 1 ଇଞ୍ଚ ଜଏଣ୍ଟ କରି କରି। ତାପରେ ଆମେ ଇନୁ ଗାରଟେ ଘିଚିଦେମା। ଦେଖୁନ୍, ତାପରେ ଆମେ ତଲକେ ଦେମା। ଦେଖୁନ୍, ଲମ୍ବା ହାତ ଥିଲେ ଆମେ 3 ଇଞ୍ଚ ଦେମା ଆଉ ଛୋଟ ହାତ ଥିଲେ ଆମେ 2.5 ଇଞ୍ଚରେ ଚିହ୍ନଟେ ଦେଇଦେମା। ତାପରେ ଆମେ ଇନୁ ଗାରଟେ ଘିଚିଦେମା। ତାପରେ ଆମେ ଇନୁ ମହୁରି ଅଛେ 5 ଇଞ୍ଚ 2 ପଏଣ୍ଟ, ତ 5 ଇଞ୍ଚ 2 ପଏଣ୍ଟରେ ଆମେ ଚିହ୍ନଟେ ଦେଇଦେମା। ଆଉ ଦେଖୁନ୍, କାଖ ଗୁଲିଟା ଆମର କେତେ କଟିଛେ ଯେ 6.5 ଇଞ୍ଚ କଟିଛେ। ତ ଆମେ ଇନୁ କାଖ ଗୁଲି 6.5 ଇଞ୍ଚରେ ଆମେ ଚିହ୍ନଟେ ଦେଇଦେମା। ତାପରେ ଇନୁ ଆମେ ଗାରଟେ ଘିଚିଦେମା। ତ ଦେଖୁନ୍, 6.5 ଇଞ୍ଚକେ ଆମେ ଦୁଇ ଭାଗ କରିଦେମା। ଆଉ ଇନୁ ଦେଖୁନ୍, ଚିହ୍ନଟେ ଦେଇଦେମା। ତାପରେ ଆମେ ଇନୁ ଏନ୍ତା ତେରଛା ଗାରଟେ ଘିଚିଦେମା। ତାପରେ ଇନୁ ଅଧା ଇଞ୍ଚ ତଲକେ ଡାଉନ୍ କରିଦେମା ଆଉ ଆମେ ହାତର ସେପ୍ ଦେଇଦେମା। ଦେଖୁନ୍, ତ ହାତର ସେପ୍ ବାହାରିଗଲା। ତ ହାତ କାଟବାରଟେ ବି ବହୁତ ସହଜ ଏ। ତ ତାର୍ ଥିଓରି ଯଦି ଜାନି ପାଇଲେ ଭଉଣୀମାନେ, ତ ବ୍ଲାଉଜ୍ ଗୁଟେ କାଟବାର୍ ଲାଗି ବହୁତ ସହଜ ଲାଗ୍ବା। ତ ଦେଖୁନ୍, ଏନ୍ତା କରି ଖୁଟକାଟେ ଦେଇଦେବେ, ଖୁଟକା ଅନୁସାରେ ସିଲେଇ ହେବା। ତାପରେ ଆମେ ହାତର ଆଗକେ ଟିକେ ଅଧା ଇଞ୍ଚ ଡାଉନ୍ କରିଦେମା, ହାତର ସେପ୍ ଦେମା। ଦେଖୁନ୍, ଏନ୍ତା କରି ହାତର ଅଧା ଇଞ୍ଚ ଡାଉନ୍ ଦେବେ ବେଲେ ହାତ ବେଲେ କାଖରେ ଯେନ୍ କପଡ଼ା ପୁଚକା ରହେସି, ସେନ୍ତା ପୁଚକା ନାଇଁ ରହେ। ବ୍ଲାଉଜରେ ବି ଅଧା ଇଞ୍ଚ ଆରୁ ହାତରେ ବି ଅଧା ଅଧା ଇଞ୍ଚ ଯଦି ସେପ୍ ଦେଇଦେବେ ବେଲେ ବ୍ଲାଉଜର କାଖରେ ପୁଚକା ପୁଚକା କପଡ଼ା ନାଇଁ ରହେ। ଦେଖୁନ୍, ଇଟା ହାତର କଟିଂ ହେଇଗଲା। ତାପରେ ଆମେ ମେନ୍ ଫେବ୍ରିକ୍‌ର କଟିଂ କର୍ମା। ତ ମେନ୍ ଫେବ୍ରିକ୍‌କେ ଆମେ ପହେଲା ସାଇଜ୍ କରି ରଖିନେମା। ରଖି ସାରିଲା ପରେ ଆମେ ପଛ ଫାଲର କପଡ଼ାକେ, ଆମେ ଅସ୍ତର କପଡ଼ାକେ ତାର୍ ଉପରେ ରଖିନେମା। ଦେଖୁନ୍, ଏନ୍ତା କରି। ଦେଖୁନ୍, ଆମେ ତଲ ଆଡ଼େ 1 ଇଞ୍ଚ ଛାଡ଼ମା କପଡ଼ା ମୁଡ଼ବାର୍ ଲାଗି, ଆଉ ତାପରେ ଆମେ କାଟମା। ତ ଏନ୍ତାକେ ରଖିନେବେ, ତାର୍ କଟିଂ କରିନେବେ। କପଡ଼ା କାଟଲା ବେଲେ ସବୁବେଲେ ଟିକେ ଅଧକା ଅଧକା କପଡ଼ା କାଟବେ। ତାପରେ ସିଲେଇ ସାରିଲା ପରେ ଆମେ ଫିର୍ ତାହାକେ ସାଇଜ୍ କରି କାଟିନେମା। ଦେଖୁନ୍, ଏନ୍ତା ଅଧକା କରି କାଟିଥିବେ ବେଲେ ସିଲାଲା ବେଲେ କିଛି ଅସୁବିଧା ନାଇଁ ହୁଏ। ପଛ ପାର କଟିଂ ହେଇ ସାରିଲା ପରେ ତାପରେ ଆମେ ଆଗ ପାର କଟିଂ କର୍ମା। ତ ଆଗ ପାର କଟିଂ କରବାର୍ ଲାଗି ବି ଆମେ କପଡ଼ା ଏନ୍ତା କରି ରଖିନେମା ଆଉ ତାର୍ କଟିଂ କରିନେମା। ତ ଆଗ ପାରର ବି କଟିଂ ହେଇଗଲା। ତାପରେ ଆମେ ହାତର କଟିଂ କର୍ମା। ତ ଏଟା ହାତର ବି କଟିଂ ହେଇଗଲା। ତ ଏଇଟା ଥିଲା ଟୁ ଟକ୍ସ ବ୍ଲାଉଜର କଟିଂ। ତ ବ୍ଲାଉଜର କଟିଂଟା ବୁଝି ପାରଲେ କି ନି ଭଉଣୀମାନେ, କମେଣ୍ଟ କରି କହେବେ। ଆଉ ଯଦି ଭଲ୍ ଲାଗଲା, ବୁଝି ପାରଲେ ବେଲେ ଲାଇକ୍‌ଟେ କରବେ। ଯେନ୍ ଭଉଣୀମାନେ ନୂଆ କରି ଯୁଡ଼ିଛନ୍ ମୋର୍ ଚ୍ୟାନେଲ୍‌ରେ, ସବସ୍କ୍ରାଇବ୍‌ଟେ କରିଦେବେ, ତ ଆଗକେ ଆଉ ନୂଆ ନୂଆ ଭିଡ଼ିଓ ଦେଖିପାରବେ। ତ ଫେର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ରହିଲି, ଜୟ ଜଗନ୍ନାଥ।